ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୋ ନାଁ ନବୀନ, ସ୍ୱାଗତ ଜଣାଉଛି ଆପଣମାନଙ୍କୁ କୋସ୍ଲି ଏଜୁକେଟର ଚ୍ୟାନେଲ୍ରେ। ଆପଣମାନେ ଜାଣିଛନ୍, ମୋର୍ କୋସ୍ଲି ଏଜୁକେଟର ଚ୍ୟାନେଲ୍ ଅଛି, ଯେନ୍ଥିରେ କି ଇହାଦେ ଏଇ ଭିଡ଼ିଓ ବି ଆସୁଛେ। କିନ୍ତୁ ମୁଇଁ ଚାହୁଁଛି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବିକବା ଲାଗି। ଯଦି କେହି କିଣବା ଲାଗି ଇଚ୍ଛୁକ ରହିବେ ବୋଲେ ମତେ କଣ୍ଟାକ୍ଟ କରିପାରବେ। ଫ୍ରେଣ୍ଡସ୍, ଆପଣମାନଙ୍କୁ ଇତାର ଆଗରୁ ଗୋଟେ କଥାଟେ କହବା ଲାଗି ଚାହୁଁଛେ, ଟିକେ ଧ୍ୟାନ ଦେଇକରି ଶୁନବେ। ଯେହେତୁ ଆକ୍ଚୁଆଲି ରିଅଲ୍ ଫ୍ୟାକ୍ଟ କଥା କହବା ଲାଗି ଯାଉଛେ। ବହୁତଟେ ଲୋକ୍ ଚ୍ୟାନେଲ୍ ମାନେ ବିକସନ୍ ଆଉ ବହୁତଟେ ଲୋକ୍ ଚ୍ୟାନେଲ୍ ମାନେ କିଣସନ୍ ବି ଆଉ ୟୁଟ୍ୟୁବ୍ରେ କାମ ବି କରସନ୍। ପହଲା କଥା ତ ଆପଣମାନେ ନିଜେ ଭାବୁନ୍, ଯିଏ ମାନେ ବି କିଣୁଛନ୍, ନିଜେ ୟୁଟ୍ୟୁବ୍ ଚ୍ୟାନେଲ୍ଟେ ବନେଇକରି ମାନେ ଗ୍ରୋ ନାଇଁ କରିପାରନ୍ ବୋଲିକରି ସେମାନେ ନିଜେ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଗୁଟେ କିଣୁଛନ୍। ଆଉ ଯେନ୍ମାନେ ବିକୁଛନ୍, ଯେହେତୁ ସେଥିରେ ସେମାନେ କିଛି ଅଲଗା କଣ୍ଟେଣ୍ଟ ବନେଇ ଦେଇ ସାରିଛନ୍ ଆଉ ଯେନ୍ ଚ୍ୟାନେଲ୍କେ ଚଲେଇ ନାଇଁ ପାରବା, ନିଜର ଦ୍ୱାରା ସେ ଜିନିଷ୍ ହେଇ ନାଇଁ ପାରବା, ସେମାନେ ଚ୍ୟାନେଲ୍କେ ବିକୁଛନ୍। ତ କାଣା ଆକ୍ଚୁଆଲି ରିଅଲ୍ କଥା ଯଦି ବୁଝମା ବୋଲେ ଗୋଟେ ଚ୍ୟାନେଲ୍ କିଣବାର କଥା? ତୁମର ପାଖେ ଯଦି ଏବିଲିଟି ଅଛେ, ତୁମେ ଯଦି ନିଜର ଭିତରେ କିଛି ଟ୍ୟାଲେଣ୍ଟ ରଖିଛ, ତୁମେ ଯଦି ଆକ୍ଚୁଆଲି କାମ କରବା ଲାଗି ଚାହେଁସ, ୟୁଟ୍ୟୁବ୍କେ ଗୋଟେ ବିଜନେସ୍ ହିସାବରେ ନେବା ଲାଗି ଚାହେଁସ ବୋଲେ ତୁମେ ଇହାଦେ ତୁମର ଚ୍ୟାନେଲ୍ ଟୋଟାଲି କିଛି ନାଇଁ ହେଇଥିଲେ ବି, ଜିରୋ ସବସ୍କ୍ରାଇବର ଯଦି ଅଛନ୍ ବୋଲେ ବି, ତୁମେ କିଛି ଦିନ କାମ କରବ ବୋଲେ ନିହାତି ଭାବେ ଗୋଟେ ଚ୍ୟାନେଲ୍କେ ମନିଟାଇଜ୍ କରିପାରବ ଆର୍ ବହୁତ ସାରା ସବସ୍କ୍ରାଇବର ପାଇପାରବ। ଏଇଟା ହଉଛି ରିଅଲ୍ ଫ୍ୟାକ୍ଟ। ତୁମେ କାଣା ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ଟେ କିଣବାର ଉଚିତ ହେ? ମତେ ନାଇଁ ଲାଗେ ଟୋଟାଲି। ହଁ ଫ୍ରେଣ୍ଡସ୍, ସତ୍ କଥା କହୁଛେ, ଟୋଟାଲି କିଣବାର୍ ଲାଗି ନାଇଁ ହିଁ ପଡ଼େ। ଆଉ ଆକ୍ଚୁଆଲି ତମେ ଭାବୁଛ କି ମତେ ସବସ୍କ୍ରାଇବର କିଛି ମିଲିଯିବେ ଆଉ ତାପରେ ଯଦି ମୁଇଁ ମୋର୍ ଚ୍ୟାନେଲ୍କେ ଆଗକେ କାମ କରି ଚାଲମି ବୋଲେ ମତେ ସବୁ କିଛି ମିଲିଯିବା, ମାନେ ତୁମେ କାଣା ଆଗରୁ ଏକ୍ସପେରିଏନ୍ସ ହେଇଛନ କେଁ? ବିଲକୁଲ ନାଇଁ ସେ। ତୁମେ ଆଗରୁ ଏକ୍ସପେରିଏନ୍ସ ଯଦି ହେଇଛ, ୟୁଟ୍ୟୁବ୍ରେ କାମ କରୁଥିଲ, ଆଉ ୟୁଟ୍ୟୁବ୍ରେ ଯଦି କାମ କରୁଥିଲେ ତ ପହଲା କଥା ରହୁଛି, ତୁମେ କେବେ ବି ଭାବ ନାଇଁ ଯେ ମୁଇଁ ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍ଟେ କିଣମି। ଆଉ ଯିଏ ୟୁଟ୍ୟୁବ୍ରେ କାମ ନାଇଁ କରବା, ସେ ଖାଲି ଭାବସି ଯେ ନାଇଁ, ମତେ ଯଦି ଏତେ ସବସ୍କ୍ରାଇବର ମିଲିଯିବେ ଆଉ ମତେ ମାନେ ଭିଡ଼ିଓ ବନାବାର ମୌକା ମିଲବା, ସେଇ ଚ୍ୟାନେଲ୍ରେ କାମ କରବାର ମୌକା ମିଲବା ବୋଲେ ମୁଇଁ ନିହାତି ଭାବେ ଆଗକେ ଚ୍ୟାନେଲ୍କେ ନେଇକରି ଯାଇପାରମି। କିନ୍ତୁ ପୁରା ଖରାପ ହେ। ତୁମେ ଯଦି ଗୋଟେ ଛୋଟିଆ ଚ୍ୟାନେଲ୍କେ ଯଦି ଆଗକେ ବଢ଼େଇ ନାଇଁ ପାରୁଛ, ମାନେ ତମେ ଏଇଟା ହେ, ତମକୁ ଯେତେ ବଡ଼ ଚ୍ୟାନେଲ୍ ଦେଇଦେଲେ ବି ତମେ ସେଥିରେ ସକ୍ସେସ୍ ନାଇଁ କରିପାର। ଆଉ ଏଇଟା ରିଆଲିଟି ହେ, ମୋର୍ ସାଙ୍ଗେ ବି ସେଇ ଜିନିଷଟା ଘଟୁଛି। ଆପଣ ନିଜେ ଦେଖୁନ୍, ଆମର ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ରହିଛି କୋସ୍ଲି ଏଜୁକେଟର, ସେଥିରେ ଯେନ୍ ଟପିକ୍ ମାନେ ଚଲସି, ମାନେ ଭାଇରାଲ୍ କଣ୍ଟେଣ୍ଟ ମାନେ ଆସବା, ସେ ଟପିକ୍ ବିଷୟରେ ଯଦି ଭିଡ଼ିଓ ମାନେ ଆସବା ବୋଲେ ଲାଖ ପ୍ଲସ୍ ଭ୍ୟୁ ମାନେ ଆଏସି। କିନ୍ତୁ ଯେତେବେଲେ ମୁଇଁ ଟିକେ ଅଲଗା ଟାଇପ୍ର କଣ୍ଟେଣ୍ଟ ମାନେ ବନାସି, ଯେନ୍ତା କି ଇହାଦେ ଯେନ୍ ଭିଡ଼ିଓ ବନଉଛେ, ଏନ୍ତା ଟାଇପ୍ର ଭିଡ଼ିଓ ମାନେ ବନାଲେ ବହୁତ କମ୍ ଭ୍ୟୁରେ ରହିଯାସି। କିନ୍ତୁ ଇଟା ଟିକେ କ୍ଲିକ୍ ବେଟ୍ ଅଛି, ଯେହେତୁ ମୁଇଁ କହିଛେ କି ଚ୍ୟାନେଲ୍ ବିକବା ଲାଗି ଯାଉଛେ। ମୁଇଁ ଚ୍ୟାନେଲ୍ ବିକବା ଲାଗି ନାଇଁ ଯାବା, ମୁଇଁ ତମକୁ ଇନଫର୍ମେସନ୍ଟେ ଦେବା ଲାଗି ଚାହୁଁଛେ। ଯଦି କି କିଣବା ଲାଗି ଚାହୁଁଛନ୍ ୟୁଟ୍ୟୁବ୍କେ ଆସବାର୍ ଲାଗି ବୋଲେ ଚ୍ୟାନେଲ୍ କାହାରଟା ବି ନାଇଁ କିଣ। ତୁମେ ନିଜେ କାମ କର, ଗୋଟେ ଛୋଟିଆ ଚ୍ୟାନେଲ୍ କରିଥିବ, ତୁମର ଭିତରେ ଯଦି ଟ୍ୟାଲେଣ୍ଟ ଅଛି ବୋଲେ ନିହାତି ଭାବେ ସେ ଚ୍ୟାନେଲ୍କେ ଗ୍ରୋ କରିପାରବ। ଆଉ ସରି, ମୁଇଁ ଛୋଟିଆ କ୍ଲିକ୍ ବେଟ୍ଟେ କନି, କିନ୍ତୁ ରିଆଲିଟିଟା ହଉଛି ଇଟା ଏ କି ଚ୍ୟାନେଲ୍ କାହାରଟା ବି ନାଇଁ କିଣବାର କଥା। ଆଉ ଯିଏ ବିକୁଛି, ଏଥିର୍ଲାଗି ବିକୁଛି, ଯେହେତୁ ତାର୍ ଚ୍ୟାନେଲ୍ ନାଇଁ ଚଲି ବୋଲିକରି ସେ ବିକୁଛି। ଫିର୍ ବି ତୁମର ଇଚ୍ଛା, ଯଦି ତୁମେ ଚ୍ୟାନେଲ୍କେ କିଣବା ଲାଗି ଚାହବ, କିଣି ପାରବ, କିଛି ଅସୁବିଧା ନାଇଁ ନ। ତୁମର ଉପରେ ନିର୍ଭର କରୁଛି, ତୁମର ପାଖେ ଯଦି ପଇସା ଅଛି, କିଣି ପକ। ଆଉ କାମ କଲେ ତ ପଇସା କମେଇ ପାରବ ୟୁଟ୍ୟୁବ୍ରେ, କାମ ନାଇଁ କରବ ବୋଲେ ହେନ୍ତା ହିଁ ମାନେ ଯେତେ ଲାଖ ଲାଖ ସବସ୍କ୍ରାଇବର ଥିଲେ ବି ଇନକମ୍ଟା ଆସୁଥିବା ଜିରୋ। ତ ଆଶା କରୁଛେଁ ଭିଡ଼ିଓରୁ କିଛି ଗୋଟେ ଶିଖବାର୍ ଲାଗି ପାଇଥିବ। ଯଦି ଚ୍ୟାନେଲ୍ରେ ପହଲା କରି ଭିଜିଟ୍ କରିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍, ଭିଡ଼ିଓକେ ଲାଇକ୍ ଆଉ ତାର୍ ସାଙ୍ଗେ ସାଙ୍ଗେ ନିଜର ଫ୍ରେଣ୍ଡମାନଙ୍କର ସାଙ୍ଗେ ସେୟାର କରବାଟା ବିଲକୁଲ ବି ନାଇଁ ଭୁଲବି।